ଯାଉଛେ ଆଜକା ମୋର। ଏ ବୁଆ, ବୁଆ। ଏ ବୁଆ, କାଇଁ ଗଲୁ ବୋ? ଏ ବୁଆ, ବୁଆ, କାଁ କରୁଛୁ ତୁଇ ଇଟା? ଇ ବୁଢ଼ା ବେଲେ ତୋର ଜୁଆନପନ୍ ବାହାରି ପଡୁଛେ କାଁ ଏଛେନ୍? ବେଟା, ତୋର ବୁଆକେ ବୁଢ଼ା ନାଇଁ ବଲବୁ। ତୋର ଲାଗି ତୋର ମାକେ କହି କରି ଭାଇ କି ବହେନ୍ ଗୁଟେ କରେଇ ଦେମି। ଆରେ ମୋର୍ ବୁଆ, ଜଲଦି ଚାଲ୍। ଟୁକେଲ ଦେଖି ଯିବାର ଅଛେ ପରେ, ଟୁକେଲ ଘରକେ। ଯିମା, କାଏଁ ବାବୁ ହରବର ହଉଛୁ? ଦୁଇ ତିନ୍ ଥର ମାରି ଦେସି। ଆରେ ମୋର୍ ବୁଆ, ଟୁକେଲ ଘରକେ 10 ବଜେ ଟାଇମ୍ ଦେଇଛେ। ଜଲଦି ଚାଲ୍। ଯିମା ବାବୁ, ତିନ୍ ଥର ଡିକ୍ସ ମାରସି। ତୁଇ ଦୁଇ ତିନ୍ ଥର ଡିକ୍ସ ମାରଲେ କାଣା ହେଇଯିବା ବୋ? ଚାଲ୍, ଚାଲ୍, ଜଲଦି ଚାଲ୍। ଟିକେ ରହ ବାବୁ। ये देखने का नहीं रे बाबा, सिर्फ नाचने का। ଏ ବାପା, ଆମକେ ମାର୍ ଲାଗିଯିବା, ନେଇ ନ, ଟୁକେଲ ଦେଖି ଅଛେ, ଜଲଦି ଚାଲ୍। ହଉ ବେଟା, ଚାଲ୍ ଯିମା। ସୁନ୍ଦରୀ ମୁହେଁ ତୋର କୁଆଁରୀ ଲାଜ, ଉଡ଼ିଗଲା ଉଡ଼ା ଜାହାଜ। କେତେ ହଉଛୁ ଲୋ? ଟୁକେ ତୋର ଲାଗି ଦେଖିଛୁ କେଁ ମୋର୍ ଲାଗି ବୋ? ଯେନ୍ତା ସଜେଇ ହଉଛୁ ଯେ ଜୁଆନ ପିଲା ଭଲିଆ ଦେଖ ତ। ବେଟା, ଟୁକେଲଟା ତୋର ଲାଗି ଦେଖି ଯିମା। ହେଲେ ସେନ ଯଦି ଫିଟିଂ ହେଇଯିବା ବଲେ କଥା ଜମଲା ଆରୁ। ଯେନ୍ ଦିନୁ ମୋର୍ ମା ମରିଗଲା, ସେ ଦିନୁ ତୁଇ ଖୁବ୍ ଉତ୍ପାତ ହଉଛୁ, ଉପରେ ଉଡୁଛୁ। ହଉ ବେଟା, ଚାଲ୍ ଯିମା। ଚାଲ୍ ଜଲଦି। ଆଜକା ମୋର୍ ଧନକେ ଦେଖି ଯାଉଛେ, ମୋର୍ ରାଧା ରାନୀ, ମୋର୍ ସୀତା ରାନୀ, ମୋର୍ ଅର୍ଦ୍ଧାଙ୍ଗିନୀକେ। ବେଟା, ଖର୍ସି ବେଡ଼ସ ଦେଖ। ଏ ପୁରା ଘରକେ ଦେଖି କରି ତ ମୋର୍ ମନ୍ ନାଇଁ ଠଣ୍ଡଲା, ମନ୍ଦିର ଭଲିଆ ଦିଶୁଛେ। ବେଟା। ହଁ ବୁଆ। ବାହାର୍ ଏନ୍ତା ଦିଶୁଛେ ବଇଲେ ଭିତର୍ ଏନ୍ତା ଦିଶବା। ଜଲଦି ଚାଲ ବୁଆ, ଦେଖମା ଚାଲ କେନ୍ତା ଥିବା ଭିତର୍ ଯେ। ଚାଲ ବେଟା। ବୁଆ, କାଁ କରୁଛ ତମେ? ବେଟା, ବାବୁ ସଲୁଟ ମାରଲା। ଇଟା ୱାଚମ୍ୟାନ ବୋଲିସ୍ ନା ମାରୁଛି, ତମେ କାଁ ମାରୁଛ ତାକେ? ଓ, ଭୁଲ ହେଲା ବେଟା। ହଁ, ଚାଲ, ଚାଲ। ଆରେ, କେହି ମାছ ନାଇଁ, କେହି। ବାବୁ, ମୋର୍ ବେଟା ଲାଗି ତୋର୍ ମାଲିକ୍‌ର ଟୁକେଲ୍‌କେ ଦେଖି ଆଇଛୁଁ। ନାଇଁ ଆଜ୍ଞା, ନାଇଁ କର ଆଜ୍ଞା, ମାଲିକ୍‌କେ, ମାଲିକ୍ ମୋର୍ ଚାକିରି ଖାଇଦେବେ ମାର୍। ପଣ୍ଡିତ ଜୁହାର। ଜୁହାର, ପଣ୍ଡିତ ଜୁହାର। ବସ, ବସ, ବସ। କୁଆଡ଼େ ଗଲା ରଙ୍ଗ ଛାଡ଼ି ଗଲାଣି, କଳା ପଡ଼ି ଗଲାଣି, ଦୁର୍ବଳିଆ ଦିଶୁଛ ବୋଧେ ଦାନା ନଉନ। ହଁ, କଣ ଦୁଇଟା ଖାଇଦଉନା। ବାବୁ, କଣ ଦୁଇଟା ଖାଇଦଉନା। ପ୍ରବଳ ଖାଇଛି। କଣ ଦିଟା ଖାଇଦଉନା। ଆଉ ଇଚ୍ଛା ହଉନି ମ। କଣ ଦିଟା ଖାଇଦଉନା। କେତେ ଖାଇବି? ସମଧି, ତମେ ଆସେ ବୋଲେ ନି ଖାଇବାର ଲାଗି। ତମେ ଖାଉଛ ବୋଲିକିରି ମୁଇଁ ଆଗ ଆଗ ଛାଡ଼ି ଦଉଛେ ମୁଇଁ। କେତେ ଦିନ ଭୁକେ ଥିଲେ ଆଜ୍ଞା, ଏନ୍ତା କରି ମୁନୁଷ୍ ଖାଇସି କେଁ? ଓଏ ବୋ, ତମେ ଦୁଇଟା ଖାଲି କଥା ହଉଛ, ଟୁକେଲକେ ବି ଡାକବ। ବାବୁ, ଯେ ପିଲା, ମୋର୍ ଟୁକେଲ ତ ଉଠ୍ସି 10 ବଜେକେ, ଆର୍ ରେଡି ହେବା 11 ବଜେକେ। ତମେ ଟିକେ ଜଲଦି ଆଇଲ ବୋ, 10:30କେ ଥିଲେ ଠିକ୍ ଲାଗିଥିତା। ଏ ମା ସୁନ୍ଦରୀ, ବାହାରୁ ତ ମାଟି। ନମସ୍କାର। ନମସ୍କାର। ଏ ବୁଆ, ମୁଇଁ ଇଟା ଆଇଫୋନ ବୋଲି ଭାବିଥିଲି। ଇ ତ ନୋକିଆ 1208 ବୋଲି ବାହାରିଲା ବୁଆ। ଇଟା ବିହା ନାଇଁ ହୁଏ। ବେଟା, ତୁଇ ଚୁପ କର। ତୋର୍ ଲାଗି ନି ହେଲେ କାଁ ହେଲା? ମୁଇଁ ପରେ ଅଛେଁ। ଆଚ୍ଛା ସୁନ୍ଦରୀ, ଯ ତ ତମେ ରେଡି ହେଇକରି ଆସ। ସମଧି, ଏଟା ଟୁକେଲର ମା ହୋ, ମୋର୍ କନିଆ ହୋ, ତମେ କେନ୍ତା ମୋର୍ କନିଆକେ ତମେ ଏନ୍ତା ଆଇ ମାରସ ହୋ? ନାଇଁ ହୋ, ସମଧି, ମୋର୍ ପରମ୍ପରା ହୋ ଇଟା। ହଁ, ହଁ, ଠିକ୍ ଅଛି, ସମଧି। କନିଆ, ଯା ରେ, ତୋର୍ ସୁନ୍ଦରୀକେ କହିଦେବୁ। ତୁଇ କେନ୍ତା ଆଇଲୁ? ସୁନ୍ଦରୀକେ ହେନ୍ତା କହୁଥିନି। ଯା, ହେରା କେ ଟିକେ ଦେଖବୁ ଯା, ଆନବୁ, ସନ୍ଦୀପ ନାଇଁ ରେ। ଖାଲି କୁଡ଼ି ହଉଛୁ ଯେ। ହଉ, ହଉ, ହେଲା, ହେଲା, ଡାକୁଛେ, ଡାକୁଛେ। ହଁ, ଯା। ଭଲେ ଥା ମା, ଭଲେ ଥା। ଏ ବୁଆ, ମତେ ଇ ସୁନ୍ଦରୀ ମନକେ ଗଲା, ମୁଇଁ ଇତାକେ ଏକା ବିହା କରିଦେ ଅଛେ ନା କା? ଏ ବୁଆ, କୁଶଲ ବେଡ଼ା ନି, ହଁ। ମଟୁରେ ପଚରାବୁ ଯା, ହଁ କଲା, ତୋର ତ ହଁ ବୋଲଛୁ, ମଟୁରେ ପଚରାବୁ ଯା, ହଁ କଲା ଯେ। ହଁ ସୁନ୍ଦରୀ, ମୁଇଁ ତୁମର ମନକେ ଗଲି କି ନାଇଁ? ମୋର୍ ମା ବୁଆ ରାଜି ବୋଲେ ତ ମୁଇଁ ରାଜି ନା। ଏ ମା, ତୁଇ ଯା ନା ଘରକେ ଯା। ଟିକେ ରୁହ, ଟିକେ ରୁହ। ହ୍ୟାଲୋ। ବାମନ ବବା, ଜୁହାର ବବା, ଜୁହାର। ବବା, ଆଜି ମୋର୍ ବିହାଘର ଅଛେ। 6 ବଜେ ଆସ ଆମର୍ ଜଗନ୍ନାଥ ମନ୍ଦିରକେ। ବବା, ତମେ ଶାନ୍ତି ବଡ଼ମା ସାଙ୍ଗେ ଝାଡ଼ା ବସୁଛ। ହଉ ବବା, ଆସବ, ତମେ ସବୁ ସାମାନ ଧରି କରି ଆବ 6 ବଜେ। ବାବୁ, ତୁଇ ହେତେ କେନ୍ତା ବେଡ଼ା ହେଉଛୁ? ବିହାଘରଟା ଠିକ୍ ହଉ। ମୋର୍ ତ ରାଜି ହେଲା। ତୁଇ କାଣା ପଚରା ସେ ପଚରା। ହଁ, ଯେ ବାବୁ, ମୋର୍ ତିନିଟା ସର୍ତ ଅଛେ। ତମର ଟୁକେଲ ମୋର୍ ମନକେ ଗଲାନ, ତମେ ଯେତେ ସର୍ତ କର ସବୁ ମାନବି। ମୋର୍ ଟୁକେଲ କପଡ଼ା ଲତା ଟିକେ ଦାମିକିଆ ଦାମିକିଆଟା, ସେଟା ମସିନେ କାଚବ କି ହାତେ କାଚବ? କି କଥା କହୁଛ ସାର୍? ୱାସିଂ ମେସିନ୍ ନା କାଚବା ନା ମୋର୍ ବୁଆ। ଆଚ୍ଛା, ତମ ଘରେ ଟିଭି ଟୁଭା ଅଛେ କି ନାଇଁ ନ? 50 ଇଞ୍ଚର ଟିଭି ଲାଗିଛେ ଆମ ଘର କାନ୍ଥି ନ। ସିନେମା ହଲ୍ ଭଳିଆ ତମ ଟୁକେଲ ବସିକି ଟିଭି ଦେଖବା। କାଏଁଜି ବୋଇଲେ ମୋର୍ ଟୁକେଲ ସନ୍ଧ୍ୟା 6 ବଜାନୁ ସକାଳ 6 ବଜା ତକ୍ ଟିଭି ଦେଖସି। ଯେନ୍ତା ମୋର୍ ଟୁକେଲକେ ଡିଷ୍ଟର୍ବ ନାଇଁ କରେ। ହଁ ବେ, ତମର ଟୁକେଲ ଶୁଇସି କେତେବେଲେ? ଫେର୍ ପରେ ମଝିରେ ପଡ଼ଲ, ସମତି, ଫେର୍ ମଝିରେ ପଡ଼ଲ। ତମେ କହୁଛ ପରେ, ମୋର୍ ଝି ଆର୍ ମୋର୍ ଝିଅ ବାଦେ ମଝିରେ ନାଇଁ ପଡ଼ବ। ସାର୍, ତମର ସବୁ ସର୍ତ ମୁଇଁ ମାନମି। ତମେ ଖାଲି ବିହାକେ ରାଜି ହେଇଯ ସାର୍। ଆରେ ବାବୁ, ମୁଇଁ ସବୁ କାମ କରମି, ତୁଇ କାଣା କରବୁ? ବୁଆ, ମୁଇଁ ବିହା ହେଲେ ତୋର କାଜି ନାତିଟେ କରିଦେମି ବୋ। ଆମର୍ ସମଧେନ ତ କହୁଥିଲେ, ଆମର୍ ସେ ବହ ସନ୍ଧ୍ୟା 6 ବଜାନୁ ସକାଳ 6 ବଜା ତକ୍ ଶୋଇସନ୍। ବୋଲେ ମୁଇଁ ନାତି କେତେବେଲେ ଦେଖମି?